150 ଟଙ୍କା କୋଉଠି ସୁଧନୁ ବି ତମେ ଘିଚି ଟାନି ହଉଛ ଯେ। ତମେ କାଁ ଘିଚି ଟାନି ହଉଛ? ତମେ ତାହେଲେ 300 ଦିଅ, ମୁଇଁ ତମକେ 300 ଦେମି ବଇନି ପରେ ଦାଦା। ତମର ସାଇଡ୍ ଭାଇ ଗଲା ତ ଦେଖନ୍ ଦା, ପଠେଇ ଦିଅ। ତ ଭାଇ ତ 300 ଦେଇଥିଲା ରେ। ହଉ ଯାଅ, କଥା ମତେ ଏଇଟା। ଦେଇଛେ ଦେଖ। ତମେ ସ୍କ୍ରିନଶଟ ତମେ ପଠେଇ ଦିଅ, 200 କା 5000। ଯେତେବେଲେ ଫେରା ନାଇଁ ତ ତାନେ ଖାଅ, କିଛି କଥା ନାଇଁ। ହଏ ଭାଇ, ଯଦି ସ୍କ୍ରିନଶଟ ନାଇଁ ଦବ ବିଲି କେନ୍ତା କରି ଜାନମି? ନାଇଁ ରାଜ। ଆରେ ଭାଇ, ମୁଇଁ ଫୋନ ପେ ଚଲାସି, ମୁଇଁ ପେଟିଏମ ନାଇଁ ଚଲାଇ କି କିଛି ନାଇଁ ଚଲାଇ କି, ଖାଲି ଫୋନ ପେ ଚଲସି, ତ ଫୋନ ପେ ରେ ତ ଖାଲି ଚଢ଼ିକିନି ଆସିଥିଲେ ଆର୍ ମୋର୍ 150 ଟଙ୍କା। Hey guys, welcome to our new another Sambalpuri vlog. I hope କି ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ତ ଗାଇସ୍, ଭ୍ଲଗ୍ ମାନେ ନାଇଁ ଆସି ପାରବାର୍ ଟିକେ, ତାର୍ କାରଣ ମେନ୍ ରିଜନ୍ଟା ହଉଛେ, ଏକ୍ଚୁଆଲି ଦେଖ, ପଢ଼ାପଢ଼ି ବି ଚାଲିଛେ, +2 ସେକେଣ୍ଡ ଇୟର୍ ହେଇଗଲା, ତ ଟିକେ ପଢ଼ବାର୍ କେ ବି ପଡ଼ବା, ଆଉ ଏନ୍ତା ହେଇକିନା ଟାଇମ୍ ଟିକେ, ଆଉ ଭ୍ଲଗ୍ ବନାବ, ଦେଖ, ଭ୍ଲଗ୍ ବନାବାତେ ବି ଟାଇମ୍ ହେସି। ଦେଖ, ଭ୍ଲଗ୍ ବନାବ, ତାର୍ ପଛେ ଏଡିଟିଂ କରବ, ମେନ୍ କଥା ଏଡିଟିଂ ହେଲା, ଏଡିଟିଂ, ତାର୍ ପରେ ଥମ୍ବନେଲ୍, ତାର୍ ପଛେ ଅପଲୋଡ଼ କରବାକେ 2-3 କିଲୋମିଟର ଯିବ, ହେନ୍ତା ହେଇ ଟିକେ ଟାଇମ୍ ହେସି, ଏଥିର୍ କାଜେ ଭ୍ଲଗ୍ ଟିକେ ଲେଟ୍ରେ ଆସୁଛେ। ତ ଚାଲ, କିଛି କଥା ନାଇଁ। ଭାଇ ସାଇକେଲ ଦି ଗଲେ, ଯେନ୍ କି ସୁନୀଲ ଅଫିସିଆଲ ଭ୍ଲଗ୍ ଆଉ ମିଷ୍ଟର କେଶନ ଭ୍ଲଗ୍, ଯେନ୍ଟା କି ଭାଇ ସାଇକେଲ ଦି ଗଲେ କେଦାରନାଥ ଧାମ। ଭାଇ ଚାରଟା ଧାମ ବୁଲଲେ ଭାଇ, ଆର୍ ଗଲେ ଲାଷ୍ଟରେ କେଦାରନାଥ। ଆଉ ଆଜି ଆମେ ସେମନକେ କର୍ମା ପ୍ରାଙ୍କ କଲ୍। ସୋ ଗାଇସ୍, ପୁରା ଭେରି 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 ଇଣ୍ଟରେଷ୍ଟିଂ ହେବା ଆଜିର ଭ୍ଲଗ୍, ତ ଭ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହ। ଯେନ୍ ମାନେ ପହେଲା କରି ଆସିଛ ବୋଲେ ଦବା ଲାଇକ୍, ସେୟାର, ସବସ୍କ୍ରାଇବ୍ କେ ତମେ ବି ଦବେଇ ଦିଅ ଲାଇକ୍, ସେୟାର, ସବସ୍କ୍ରାଇବ୍। ଦବା ଦିଆ। ତ ଚାଲ କଣ୍ଟିନ୍ୟୁ କର୍ମା। ତ ହେ ଗାଇସ୍, ଫାଇନାଲି ପ୍ରାଙ୍କ କଲ୍ କରବାକେ ରେଡି ହେଇଗଲି ନା, ପୁରା ଫାଇନାଲ, ପୁରା ଏକ୍ସାଇଟେଡ୍। ତ ଯେନ୍ ମାନେ ଚ୍ୟାନେଲ୍ ପହେଲା କରି ନୂଆ ଆସିଛ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ ତମର ଭାଇ ଚ୍ୟାନେଲ୍ ପୁରା। ଭାଇ ପୁରା ପ୍ରାଙ୍କ କଲ୍ ଏବେ କର୍ମୁ ନା ପୁରା। ରହ, ମୁଇଁ ନମ୍ବର ବାହାର କରୁଛେ ହେଲା। ତ ଭ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହିଥାଅ, ଆଉ ଯେନ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ମାନେ କର। ଚାଲ କଲ୍ ଲଗଉଛେ ଭାଇ, ଜୀବନ ଧର ଧର। ଚାଲ, କିଛି କଥା ନାଇଁ। ରିଙ୍ଗ ହଉଛେ। ହ୍ୟାଲୋ। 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 ହଁ, ଦଶରଥ ହାଁସ କହୁଛ କେଁ? ହଏ। ହଁ। ଇ ନମ୍ବରରେ ଆକ୍ଚୁଆଲି 150 ଟଙ୍କା ପଲେଇ ଗଲା ତ। 150 ଟଙ୍କା ଆସିଲା? ହଏ। କେତେବେଲେ? ଆରେ ନା, 10-15 ମିନିଟ୍ ହେଇଛେ। କେତେ? 10-15 ମିନିଟ୍। 150 ଟଙ୍କା? ହଏ, ହଏ। କେନ୍ ଦିନ? ଏଟା ଆମେ ପେଟିଏମ୍ରୁ ପଠାଲି ବେଲେ ଦୁସରା ଆଡ଼େ। ତମରଟା 952, 954 ହେବା ଜାଗାଥି 952 ହେଇଗଲା କେନ୍ତା? କେନ କହୁଛେ? ହ୍ୟାଲୋ। ଭାଇ, ତମେ ସ୍କ୍ରିନଶଟ ଦିଅ, ମୁଇଁ କ୍ଲିୟର ହେବି ନା, କେନ୍ତା କରି ଜାନବି ତମେ ସତେ କାଣା ପଠେଇ ଦେଇଛ କେନ୍ତା? ନାଇଁ ଦା, ଯାଇଛେ, ଠକବି ଗୁଟେ କେଁ, ନାଇଁ ସୁଖେ ସୁଖେ ଫୋନ୍ କରବି କେଁ? अच्छा, हमको सिखा रिया है? ଏଟା ତ ରାଇଟ୍ ହେ, କିନ୍ତୁ ମୋର୍ ମେସେଜ ନାଇଁ ଆବାର କି ନାଇଁ, ମେସେଜ ତ ଆତା, ଯଦି ପଇସା ପଠେଇ ତ। ନାଇଁ, ନାଇଁ, ହେନ୍ତି ହେସି, ମେସେଜ ନାଇଁ ବି ଯେ ତମେ ଟିକେ ଚେକ୍ କରିଦିଅ ହେଲା, ଚେକ୍। ଅଲରେଡି ଅପଡେଟ୍ ଆସୁଛି ସବୁ ଥର। ନାଇଁ, ନାଇଁ, ଚେକ୍ କରିଦିଅ ହେଲା। ଠିକ୍ ବେଲେ ଆସିଲେ ତ ଆଜି ତ କିଛି ହିଷ୍ଟ୍ରି ଏକା ନାଇଁ ନା ଆଜିର। ପୁରା ପ୍ରାଙ୍କ ହେଇଯାଇଛେ ଭାଇ, ପୁରା ପ୍ରାଙ୍କ ହେଇଯାଇଛେ ଦେଖ। ତମେ ସ୍କ୍ରିନଶଟ ବୋଲ, ମୁଇଁ ତମକୁ ମୋର୍ ଆଡ଼ୁ ଯା ସ୍କ୍ରିନଶଟ ବୋଲ ସେଟା ପଠେଇ। ହେନ୍ତା କେଁ? ପେଟିଏମ୍ ନାଇଁ ଚଲେ କି, ମୋର ପେଟିଏମ୍ର ନାଇଁ ଆସେ, ଅଲଗା କେନା ନାଇଁ ଯାଉଥିବା। ଦେଖ ଦା, ଯାଇଥିବା, 150 ଟଙ୍କା ଦେଖ, ଯାଇଥିବା। କାଁ ବୋଇଲ? ରିଟର୍ନ କରିଦିଅ ଟିକେ। ମାନେ ଆସିଥିଲେ ତ ଦାଦା। ଯାଇଛେ ଦେଖ ନୁ, ରିଟର୍ନ କର। ତମେ ସ୍କ୍ରିନଶଟ ଦିଅ, ସ୍କ୍ରିନଶଟ ଦିଅ। ନାଇଁ ହୋ, ଯାଇଛେ ଦେଖ। ତ ସ୍କ୍ରିନଶଟ ଦିଅ ରେ। ହଉ ଯାଅ, କଥା ମତେ ଏଇଟା। ଯାଇଛେ ଦେଖ। ତମେ ସ୍କ୍ରିନଶଟ ତମେ ପଠେଇ ଦିଅ, 200 କା 5000 ହେଲେ ବି ତମେ ଯଦି 5000 ଆସିଲେ ମୁଇଁ 10,000 ବି ଦେବା ରେଡି ଅଛେ। ତମର ସ୍କ୍ରିନଶଟ ଦବ ବୋଲେ ତମେ ବିଲିଭ କରମି, କେନ୍ତା ଜାନମି ମନେ ଆସିଛି ବୋଲି? ନାଇଁ, ଯାଇଛେ ଦେଖ, ପଠେଇ ଦିଅ ତମେ। ହ୍ୟାଲୋ। ପେଟିଏମ୍ ନାଇଁ ଚଲାଇ କି ନି? ଦେଖ ଭାଇ, ପୁରା ପ୍ରାଙ୍କ କଲ୍ ହେଇଯାଇଛେ ଦେଖ। ହ୍ୟାଲୋ। ହଁ। ସ୍କ୍ରିନଶଟ ଦିଅ। ଦେଖ ନୁ ଦା, ପଠେଇ ଦିଅ, 150 ଟଙ୍କା ଗୋଟେ ତମେ କାଜେ ବି, ତମେ ବି ଲୋଭି ହଉଛ ଯେ। ଆରେ ଭାଇ, ସ୍କ୍ରିନଶଟ ଦିଅ, 150 ଯଦି 300 ନି ପଠାମି ତ ମୋର ରେକର୍ଡ ରଖ, ହେଲା। 150 ଯଦି 300 ଦେମି, ଯଦି ତମେ ମତେ ପଠେଇଛ ବେଲେ, ହେଲା। ପଠେଇ ଦିଅ ଦା, 150 ଟଙ୍କା ତ ଦା, ବେଶୀ ହେଲେ ବି ହେତା। ଆରେ ଭାଇ, ତମେ ଯେନ୍ତା ଏଟା ମାଙ୍ଗଲା ଭାଇ କରୁଛ ବେଲେ ତ ତମେ ତ ପେ କରିଛ ବେଲେ ସ୍କ୍ରିନଶଟ ଦିଅ, ତମର ହିଷ୍ଟ୍ରି ଦେଇ ଦଉଥିବା ଓ ପେଟିଏମ୍ ରେ। ନାଇଁ, ନାଇଁ, ଡାଟା ସରିଗଲା କେନ୍ତା, ହେଥିର୍ କାଜେ ଚେକ୍ ନାଇଁ ହେବାର୍। ଡାଟା ପ୍ୟାକ୍ କରିଦେବି କେଁ? ହେଁ? ଡାଟା ପ୍ୟାକ୍ କରିଦେବି। ନାଇଁ, ନାଇଁ, ଥଉ, ତମର କରବାର୍ ଦରକାର ନାଇଁ ନା। ବୋଲେ ଡାଟା ପ୍ୟାକ୍ କରିଦେବି। ନାଇଁ ଭାଇ, ମୁଇଁ କିନି କାହାର ଟଙ୍କାଟେ ଖାଇବାକେ ମତେ ଭଲ୍ ନାଇଁ ଲାଗେ, ମତେ ଭଲ୍ ନାଇଁ। ହଁ। ସ୍କ୍ରିନସଟ୍ ଯଦି ନି ଦେବ ବେଲେ କେନ୍ତା କରମି ବିଲିଭ ଲାଗବା? 200 ଯଦି 500 ବି ଦେମି, ମଜା ନାଇଁ ସେ ହେଲା। ଯଦି ଆସିଛେ ବେଲେ ନି ମାମୁ, ଆସିଛେ ବେଲେ ମୁଇଁ କାଏଁ ପୁରା ପ୍ରାଙ୍କ ଭାଇ। ଯିବା ମୁଇଁ ଜାନିଛେଁ ହେଲା। ପୁରା ପ୍ରାଙ୍କ ହେଇଯାଇଛେ। କାଏଁ ବେଲ? ତମର ଯଦି ଟଙ୍କାଟେ ବି ଖାଇଲେ ମୋର 10 ଟଙ୍କା ଯିବା, ଭଗବାନ ନି ଯିବା ଏଟା, ଜାନିଛ କି? ମତେ ସତ୍ ଶିଖି ଯାଇଥିଲେ ତମେ ଯଦି ସ୍କ୍ରିନସଟ୍ ଦେଇଦବ ବୋଲେ ମୁଇଁ ତମକେ ତୁରନ୍ତ ତମକେ 200, ତମର 150 ବୋଲେ ତମକେ 200 କରିଦେବି। ଦେଖ, ଫେରାବାର ଅଛେ ବେଲେ ଫେରାଅ, ନାଇଁ ତ ନାଇଁ ଖାଅ, କିଛି କଥା ନାଇଁ। ହଏ ଭାଇ, ଯଦି ସ୍କ୍ରିନସଟ୍ ନି ଦବ, ବିଲିଭ କେନ୍ତା କରି ଜାନମି? ନାଇଁ, ଯାଇଛେ। ପଠେଇଛ ତ ତମର ପେଟିଏମରେ ତ ହିଷ୍ଟ୍ରି ଥିବା ଭାଇ। ନାଇଁ ଦିଶବା କେନ୍ତା? ଯଦି ପାଇଲ ବୋଲେ ହିଷ୍ଟ୍ରିରେ ତ ଥିବା, ନାଇଁ କେନ୍ତା କରି ଜାନଲ? ହେଁ? କେନ୍ତା କରି ଜାନଲ ଏଇଟା? କେନ୍ତା କରି ନମ୍ବର ସେ ଜାନଲ? ବେଲେ ନାଇଁ, ସେ ବେଲେ ଦେଖଲି କେନ୍ତା ଦଶରଥ ହଂସ ଲେଖା ହେଇଥିଲା କେନ୍ତା, ଦୁସରା ଲୋକ ପੜਾ ହେଟା ଖାଲି। ହେ ବେଲେ ବ୍ୟାକ୍ କରିଦେଇକିନା ରିଫ୍ରେଶ କରିଦେଇକିନା ବ୍ୟାକ୍ ଭାଗି ଆସଲେ କେନ୍ତା, ରିଟର୍ନ ମୁଇଁ ଫେର୍ ଆନି ନି ଜାନବା କେନ୍ତା। ହଁ ଭାଇ, ତମେ ଯଦି ପଠାଲ ତାକର ନାତି ହେଲା ପେଟିଏମ କଲ, ସ୍କ୍ରିନସଟ ତ ମିଲବା ନା? ସ୍କ୍ରିନସଟ ନି କେନ୍ତା, ସ୍କ୍ରିନସଟ ଦେବ ବୋଲେ ଶୁନ, ତମକେ 150 ପଡୁଛେ। ସ୍କ୍ରିନସଟ ଦେବ, ପଇସା 150, 200, 200 ଦେବି ବୋଲଛେ। ତାର ନା କେନା ପଇସା? ଆରେ ଭାଇ, ମୋର ଫୋନ ପେ ଚଲାସି, ମୁଇଁ ପେଟିଏମ ନାଇଁ ଚଲାଇ କି କିଛି ନାଇଁ ଚଲାଇ କି, ଖାଲି ଫୋନ ପେ ଚଲସି। ତ ଫୋନ ପେରେ ତ ୟେଷ୍ଟରଡେର ଅଛେ ହିଷ୍ଟ୍ରି। ହଁ, ଦେଖ। 15। ଆର୍ ଫେର୍ ଇଛନ୍ କାଲି କେତେ ଆସିଛେ? ଯେ କେନ୍ତା ଅଛ, ପଟାବ କି ନାଇଁ ଯେ କହ ଗୁଟେ କଥା। ଭାଇ, ସ୍କ୍ରିନସଟ ମତେ ଦେଇଦିଅ, ମୁଇଁ ନି ଦେଲେ ତ ହବ। କାଣା ତମେ 150 ଟଙ୍କା ଗୁଟେ ସୁଧନ ବି ତମେ ଘିଚି ଟାନି ହଉଛ ଯେ। ତମେ କାଁ ଘିଚି ଟାନି ହଉଛ? ତମେ ତାହେଲେ ସ୍କ୍ରିନସଟ ଦିଅ, ମୁଇଁ ତମକେ 300 ଦେମି ବଲି ପରେ ଦାଦା। ଏତ୍କି ଯଦି ବିଲିଭ ନି କର, ସ୍କ୍ରିନସଟ ଦିଅ, ମୁଇଁ 300 ନି ଦେମି ବେଲେ ମୋର୍ ନାଁ ସୁନୀଲ ନାଇଁ ସେ ହେଲା। ହଁ, ଠିକ୍ ଅଛେ। ହ୍ୟାଲୋ। ହ୍ୟାଲୋ। 150 ରାତି 300 ଦେମି ଭାଇ, ତମେ ତ ତମର ସ୍କ୍ରିନ 150 रुपया देगा। ସଟ ଦିଅ, ନାଇଁ ମାମୁ? ହଁ, ଠିକ୍ ଅଛେ, ଠିକ୍ ଅଛେ, ମୁଇଁ କାହା ଗୋଟେ ହଟସ୍ପଟ ମାଗିକିନା ତମକେ ପଠଉଛେ ସ୍କ୍ରିନସଟ। ହଁ ଭାଇ, ଖୁସିର କଥା, ମୁଇଁ 200 କରମି, 150 କରିଛେ ବୋଇଲେ ହେଲା। ନାଇଁ ଦା, କରିଦିଅ ଦା, ହେତ୍କି କାଣା ମେନ୍। ହଁ, ତମେ ଏଇଟା ଦେଖ, ହଁ। ଶୁଣ, ତମେ ପେଟିଏମ କରିଛ, କେତେ ଦିନ? ଆରେ, ସ୍କ୍ରିନସଟ ଦେ। ଯେ ଶୁଣ ତ, ଶୁଣ ତ। ମୁଇଁ ଆକ୍ଚୁଆଲି ଚଢ଼ିକିନି ଆସିଥିଲି ଆର୍ ମୋର୍ 150 ଟା ତମର୍ ସାଇଡ୍ ଭାଗି ଗଲା ତ, ଦେଖନ୍ ନା। ପଠେଇ ଦିଅ। ତ ଭାଇ, ତମେ ହଟସ୍ପଟ ଟିକେ ମାର, ସ୍କ୍ରିନସଟ ଦିଅ, ତମକେ ତୁରନ୍ତ ପେ କଲ ଯେ ହେଲା ଭାଇ। ଭାଇ ୟାର, ଏଇ ଯେ ସ୍କ୍ରିନସଟ ଦେବା, ତମକେ ହଟସ୍ପଟ ନି ମିଲବାର। କାହାକେ ଠକବ? ହାଁ? ନାଇଁ, ନାଇଁ, ଶୁଣ, ଯଦି ହେତ୍କି ଯଦି ଇ କରୁଛ ବୋଲେ ରୁହ, ମୁଇଁ ସ୍କ୍ରିନସଟ ପଠଉଛେଁ ହେଲା, ହଟସ୍ପଟ ମାଗିକିନା। ଜାନିଛ ନା ଭାଇ, ତମେ ସତ୍ କଥା କହିଲେ ସ୍କ୍ରିନସଟ ଦେବା ହେଲେ କେଁ ଲାଗତା? ସତ୍ ଲୋକ୍ କେ ନାଇଁ ଏତ୍କି ବେଲେ ନାଇଁ କହେ, ସ୍କ୍ରିନସଟ ଫଟ ଚାକରି ପଠାସି, ତାପରେ ଫୋନ କରସି, ଭାଇ ପଲେଇଛେ ଦେଖ ବୋଲସି। ଆମର ପଇସା ବି ଆମେ ବି ଲୋକେ ସ୍କ୍ରିନସଟ ଦେଇଛୁ। ନାଇଁ ଦା, ମୋର୍ 150 ଟଙ୍କା ଭାଗିଛେ, ହ୍ୟାଲୋ। 150 କିଛି ନି ସେ ଭାଇ, 300 ମୁଇଁ ଦେବାକେ ରେଡି ଅଛେଁ, ସ୍କ୍ରିନସଟ ଦେ ବୋଲଛେ ପରା ଦାଦା। ଦେଖ, ମୋର୍ 150 ଭାଗିଛେ ଭାଇ, ମୋକେ ବି ବାଧୁଛେ କେନ୍ତା, ଜାନଲ ତ ଦା। नहीं, झूठ बोल रहा है। No, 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 I'm telling you. କାହାକେ ବଡ଼ା ବଡ଼ା। ଭାଇ, କଲ୍ ପୁରା କାଟି ଦେଲା। ସୋ ଗାଇସ୍, ଫାଇନାଲି କଲ୍ ପୁରା କାଟି ଦେଲା ଆକ୍ଚୁଆଲି। ତ ଚାଲ, ଫେର୍ ଥରେ କଲ୍ ଲଗାମା। ହ୍ୟାଲୋ। ହଁ ଦା, ହ୍ୟାଲୋ। ହଁ, ପଟାଲ କାଁ? ଭାଇ, ସ୍କ୍ରିନସଟ ତ ଦିଅ ଭାଇ। ହୋ, ହୋ, 150 ଟଙ୍କା ପଟାବାକେ ତମକେ କାଏଁ ଲାଗୁଛେ ହୋ? ତମକେ ସ୍କ୍ରିନସଟ ଟିକେ ଦେବା କେଁ ଲାଗୁଛେ ଭାଇ? ହ୍ୟାଲୋ। ହଁ। ମତେ ତମର ହିଷ୍ଟ୍ରି ଟିକେ ସ୍କ୍ରିନସଟ ଦିଅ ନା। ନାଇଁ ତ, ମୁଇଁ ନାଇଁ ଜାନି ପାରବାର୍ କେନ୍ତା, କେନ୍ଟା ହିଷ୍ଟ୍ରି କାଣା କହୁଛ ଯେ ନାଇଁ ଜାନବାର୍ କେନ୍ତା। ओ भाई, मारो मुझे, मारो, मारो मुझे, मारो, मारो। ଫୋନ ପେ କେନ୍ତା, ପେଟିଏମ କେନ୍ତା ଚଲେଇ ପାରୁଛ? ଖାଲି ମୋକେ, ମୁଇଁ ଯେନ୍ଟା ଜାନିଛେଁ ହେତ୍କି ଏକା କଲି ହେଲା। 300 ପଠେଇଦେମି, 300 ପଠେଇଦେମି ବୋଲଛି, ଯଦି ସ୍କ୍ରିନସଟ ଦେଲା ବେଲେ। ନାଇଁ, ନାଇଁ, ହ୍ୟାଲୋ, ମୋକେ 300 ଦରକାର ନାଇଁ କି 200 ବି ଦରକାର ନାଇଁ, ଖାଲି ମୋର୍ 150 ମୋକେ ଦରକାର, ଜାନଲ ତ। ହଁ, ତମେ ସ୍କ୍ରିନସଟ ଦିଅ ନା। ଆମେ ପହଲା ଲୋକେ ପ୍ରୁଫ ଦେସୁଁ, ତାପରେ କଥା ରାଖସୁଁ। ସ୍କ୍ରିନସଟ ତମେ ଦି ଦିଅ, ସେ ନି ଦେଲେ ତାପରେ ତମେ ତାକେ ଜାଣା କହିପାର। କେଁ କରବ, ସେ ପଟାବା ବେଲେ ମୁଇଁ ସ୍କ୍ରିନସଟ ମାରି ନି ପାରଲି କେନ୍ତା? ନାଇଁ ରୁହେ ହୋ, ମୋର୍ ଥି ଉଡ଼ି ଯାଏସି। नहीं। ଫୋନ ପେ ହୋ କି ପେଟିଏମ ହୋ କି ଗୁଗଲ ପେ ବି ହୋ, ଯେନ୍ଟା ବି ହୋ, ହିଷ୍ଟ୍ରି କେବେ ଡିଲିଟ ନି ହେ। ଯେନେ ଟିକେ ଜାନିଛେ ବେଲେ, ତମେ ନି ଜାନ ବେଲେ, ଯେନେ ଜାନିଛେ ବେଲେ, ତାର୍ ଲଗେ ଟିକେ ଯାହା ଆରୁ ହିଷ୍ଟ୍ରି କେ ସ୍କ୍ରିନସଟ ଟିକେ ମାରି ଦେବ। क्या बोला तूने? ଦେଖ ତ ଦାଦା, ହିଷ୍ଟ୍ରି ଟିକେ ଚେକ୍ କର ବୋଲ। ହଁ। କହ, ହିଷ୍ଟ୍ରି ଟିକେ ଚେକ୍ କରିଦିଅ, ସ୍କ୍ରିନସଟ ମାରି ଦିଅ ବୋଲ। ଠିକ୍। ତାପରେ ହ୍ୱାଟ୍ସଆପ ରେ ପଠେଇଦେବ। ହଁ, ଠିକ୍ ଅଛି। ହଁ, ତାପରେ ପଠେଇ ଦେଲେ ତ ହବ। ତମେ ସ୍କ୍ରିନଶଟ ପଠାଅ ଆର୍ ଭାଇ। ସ୍କ୍ରିନଶଟ ପଠେଇ ଦିଅ ଆର୍ କଲ୍ କରବ, ପଠେଇ ନା ବଲବ। ଯେ 150 ଦବ ତ? ତୁରନ୍ତ ପଠାମି ତମେ। 150 रुपया देगा। ହେଁ? 150 ଦବ ତ? ହଁ, 200 ଦେମି ବୋଲୁଛେ ପରେ ସେ। ତମେ ସେ ସ୍କ୍ରିନଶଟ ପଠାଅ। ତମର କଲ୍ ଆଗରୁ ଯଦି ଆସେ ବେଲେ ପଠାଇବା, ଇହାଦେ ତମେ ପଠେଇ ଦଉ, ଯଦି ସ୍କ୍ରିନଶଟ ପଠାଇବା ବେଲେ ଲିଖା। ହଁ, ଠିକ୍ ଅଛେ। କାଟିଦେଲେ। କଲ୍ ନି ଉଠାଅ। Hello, hello. ହଁ। ହଁ ଦା, ଆକ୍ଚୁଆଲି ପ୍ରାଙ୍କ କଲ୍ ଥିଲା। ଏଟା ମୁଇଁ ଜାନିଛେଁ ଭାଇ, ଅଲରେଡି ଜାନି କରି ତ କହୁଛେଁ। ହେଥିର୍ ଲାଗି ତ କହୁଛେଁ, ମୁଇଁ ତ ସ୍କ୍ରିନଶଟ 500 କହିଦେଇଛେଁ ପରେ। ଠିକ୍ ହେ। କଥା ଥି ମନ ଦୁଃଖ ନାଇଁ ନ, ମୁଇଁ ଜାନୁଛେଁ ପ୍ରାଙ୍କ ବୋଲି, ହେଥିର୍ ଲାଗି କହିଦେଉଛେଁ ସିଧା ସିଧା କଥା, ଯଦି ତମେ ପଇସା ଆସିଛେ ସ୍କ୍ରିନଶଟ ଦେ, ତମକେ 500 ଦେବାକେ ରେଡି ଅଛେ। ସତେ ଜାନି ପାରଲ କେଁ? ହାଁ? ସତେ ଜାନି ପାରଲ? ଦେଖ, ସେ ଭିତରେ କହୁଛେ କି ନାଇଁ ବୋଲେ ସ୍କ୍ରିନଶଟ ନି ନା ବୋଲେ ହେଥିର୍ ଲାଗି କହିନି। ଆର୍ ତମେ ସ୍କ୍ରିନଶଟ ଦେଲେ ତ ପଠାମି ନା ବାଧ୍ୟ ବି। ସ୍କ୍ରିନଶଟ ଦେ ମୁଇଁ ଦେ। ଏ ଜାନି ପାରଲେ ପରେ ଆକ୍ଚୁଆଲି ଦେଖ। ଏତେ ଇ କଣ ଭାଇ ଫେର୍ ବି ଜାନି ପାରଲେ। ଆକ୍ଚୁଆଲି କାଣା ସ୍କ୍ରିନଶଟ ତ ଯେହେତୁ ଏମାନେ ଠକୁଛନ୍ ବୋଲେ ଜାନି ପାରବେ ନା ଯିଏ ବି ହେଲା। ତ ଚલો ମୁଇଁ ଆର୍ ଗୁଟେ ନମ୍ବର କଲ୍ କରୁଛେ। ହ୍ୟାଲୋ, ଜାନଲ କେଁ, ଜାନଲ? ଜାନଲି, ଜାନଲି। ଆରେ କେନ୍ତା, ଭଲ୍ ଭଲ୍ କେଁ? ଆରୁ? ଆରୁ କାଣା? ତ ଏନ୍ତା ପ୍ରାଙ୍କ ଭିଡିଓ ମାନେ ଚାଲିଛେ କେଁ? ବୋଇଲେ ତମର ଉପରେ ଟିକେ ଏବେ କରବା ଟିକେ। ସବସ୍କ୍ରାଇବର ମାନେ କହିଲା କେନ୍ତା, ହ୍ୟାଲୋ? ଠିକ୍ କଲ ନା, ରାଇଟ୍ ଲାଗଲା ମକେ ବି। ଠିକ୍ ହେ, ତମେ ବୋଇଲେ ଯେନ୍ତା କହିଲ କି ଆକ୍ଚୁଆଲି ଏକ୍ସାଇଟେଡ୍ ତମର କଥା ଥିଲା ନା, ଆର୍ ପଏଣ୍ଟ ଟିକେ ତମେ ଗୁମେ କର କହି ଯାଇଥିଲ, ଆର୍ ମଜା ଲାଗିଥିଲା। ହେନ୍ତା କେଁ? ପଏଣ୍ଟ କାଣା, ମୁଇଁ ସ୍କ୍ରିନଶଟ ଦେମି ନା ଦାଦା, ତ ଆକ୍ଚୁଆଲି ମୋର ପଠାବାଟା କି, ତମେ ବଢ଼ିଆ ବହୁତ୍ ତ, ମୋର ଆଡୁ ସ୍କ୍ରିନଶଟ ଇଥିଲା ନି ଦେଖବାର କି ମୋର ବି କାଣା ଯେ ଅପଡେଟ୍ ହେଇଛେ, ଏନ୍ତା ବୋଲି କହିଦେବ କି ହେଇଥିତା। ହଁ, ହଁ। ଆଉ କେଦାରନାଥ ଯାତ୍ରା କେନ୍ତା ଥିଲା ତ? ବହୁତ ବଢ଼ିଆ ଥିଲା। ହେନ୍ତା। କେନ୍ତା ହଠାତ୍ ତମର ମନେ କେନ୍ତା ଆସିଗଲା ଯେ କେଦାରନାଥ ସାଇକେଲରେ ଯାତ୍ରା କରିଦେମୁ ଭାବଲ ଏଇଟା? ନାଇଁ, ଏଟା ଥିଙ୍କିଂ ଭଗବାନ ଦେଇଛନ୍ ଆକ୍ଚୁଆଲି। ମୁଇଁ ହଠାତ୍ ଭାବବାଟା ବୋଇଲେ ଏଟା ଭଗବାନ ଏକା। କେନ୍ତା ନିଜର ଦ୍ୱାରା ଏତ୍କି ସକ୍ଷମ ନାଇଁ ସେ। ହଁ, ହଁ, ରାଇଟ୍ କଥା ଯେ। ପ୍ରଣାମ କରଗଲା। କେତେ? 3500 କିଲୋମିଟର କି 3000 ନା? 32। 3200 ଆକ୍ଚୁଆଲି ନି କେଁ? ଫାର୍ଷ୍ଟ ଟାଇମ୍ ଆମର ଅଞ୍ଚଳ, ହ୍ୟାଲୋ। କେନ୍ଟା ତମର କେନ୍ ଗାଁ ପ୍ରପର ନ? କଳାହାଣ୍ଡି କହିଥିଲି କେଁ ଯେ ତମକେ? ତମର ନାଁ ଖାଲି ସେ ବୋଲଛି ହୋ, ତମକେ ଜାଣିଛେ ଖାଲି କଳାହାଣ୍ଡି ପ୍ରପର, ଏତେ ତ କେନ୍ ଏରିଆ ତମରଟା? ଆମରଟା ଏଦେ ଗୋଲାମୁଣ୍ଡା। ଗୋଲାମୁଣ୍ଡା, ମୁଖିଗୁଡ଼ା ବୁଲି କଳାହାଣ୍ଡି ଯିବାର ଅଛି, ମାଣିକେଶ୍ୱରୀ ମନ୍ଦିର ଯିବା ବୁଲି ଯିବା। ହଁ, ଆସ, ଆସ, ସିଓର। ଘରୁ ବାହାରି ନି ହବାର, ମ୍ୟାରେଜ୍ ନା ଟାଇମ୍। ହଁ, କେବେ ଗୋଟେ ତମର ସାଙ୍ଗେ ମିଟ୍ ଅପ୍ କର୍ମା ତ। Sure, sure, sure. ଠିକ୍ ଅଛେ, ଆମର ହେଲେ ଶୁନ ନ, ହ୍ୟାଲୋ। ତ ଆମର ସବସ୍କ୍ରାଇବର ମାନକେ ଟିକେ କହିଦିଅ ତ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବା କାଜେ। ସିଓର, ସିଓର, ଯେତେ ବି ଲୋକ ଅଛନ୍, ଆମର ବି ପବ୍ଲିକ, ଆର୍ ଯେତେ ବି ଆମର ସମ୍ବଲପୁରିଆ ଲୋକ ଅଛନ୍, ସମ୍ବଲପୁରିଆ ଲୋକ ଯଦି ସମ୍ବଲପୁରିଆ ଲୋକ ସପୋର୍ଟ ନି କରବେ ବେଲେ କିଏ କରବା? ଆର୍ ଭାଇର ପ୍ରାଙ୍କ ବହୁତ ବଢ଼ିଆ ଥିଲା। ମୁଇଁ ତ ଜାଣୁଥିଲି ନା ପ୍ରାଙ୍କ ହେ ବୋଲି ଆକ୍ଚୁଆଲି ବୋଲ ନା, ଲେକିନ୍ ଫିର୍ ବି ଟିକେ ଲାଗୁଥିଲା। ହଁ। ସ୍କ୍ରିନଶଟ ଦେତା ଭିତରେ ହେଲେ ପଇସା ପଠେଇ ଦେତେ, କାଁ ପଚର ପଚର ଫୋନ କରୁଛେ, ଏନ୍ତା ଲାଗୁଥିଲା। ହଁ। ଯଦି ଆସିଛେ ବେଲେ ମତେ ନାଇଁ କେଁ, ଆସିଛେ ବେଲେ ଦେବା କାଁ ଲାଗ୍ବା ବୋଲି। ତ ହେଥିଲାଗି ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ, ଯେତେ ବି ଅଛନ୍ ବା ଆମର ସମ୍ବଲପୁରିଆ ପଶ୍ଚିମ ଓଡ଼ିଶାର ଲୋକମାନେ, ତ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ କରୁନ୍, ରିକ୍ୱେଷ୍ଟ କରି କରୁଛେଁ। ଆଉ ମା ସମଲେଇ ସମସ୍ତଙ୍କର ଘର ପରିବାରକେ ଖୁସିରେ ରଖିଥିବେ, ଆର୍ ଆପଣଙ୍କର ସପୋର୍ଟ ଆମର ଉପରେ ଲାଗି ରହିଥିବା ବୋଲି ଆଶା ବିଶ୍ୱାସ। ଆଉ କେନ୍ସି କ୍ରିଏଟର କେନ୍ସି ଆଡ଼କେ ନି ଯିବାର, ଭାଇ ବଢ଼ିଆ କ୍ରିଏଟର ଟେ ଏଟା, ଆଜି ଭଲ୍ ୟୁନିକ୍ ଟିକେ ପ୍ଲାନ୍ ଭାବଲେ କରିଛନ୍ ଆକ୍ଚୁଆଲି, ହେଲା। ନମ୍ବର କେ ନେଇକରି ମାରଲେ, ଠିକ୍ ହେ, ମୁଇଁ ହେଲା ତ ନମ୍ବର ମାରା ହେଇଛି, ନମ୍ବର ନା ଚେକ୍ କରିକରି ପ୍ରାଙ୍କ ଷ୍ଟାର୍ଟ କରାଯିବ। ହଁ, thank you ଦା, thank you. ସମସ୍ତେ କହୁଛେ କେନ୍ସି କ୍ରିଏଟର ବାହାରେ ଯିନି ହେବାର, ବର୍ଷା ବହୁତ ହେଲା। ଆଉ ପ୍ଲାନିଂ ଅଛି ଆଗକେ ବହୁତ ବଢ଼ିଆ, ଲୋକଙ୍କର ସପୋର୍ଟ ଏନ୍ତା ଲାଗି ରହିଥିବ, ମୋର ଆଶା ବିଶ୍ୱାସ ଅଛି ସମସ୍ତଙ୍କର ଉପରେ। ମା ସମଲେଇ ଏଟା ସାତ ଭଉଣୀ ବୁଲବାର ପ୍ଲାନିଂ ଅଛି। ହଁ, ହଁ, ଶୁନିଥିଲି ଯେ, ହଏ। ଚલો ଦା, ଠିକ୍ ଅଛେ, ହ୍ୟାଲୋ। ଚલો, ଚલો ଦା, ଠିକ୍ ଅଛେ, ପରେ ମୁଇଁ କଲ୍ କରବି ତମକେ। ଠିକ୍ ଅଛେ ଭାଇ, ଠିକ୍ ଅଛେ। ବ୍ଲଗ୍ କେ ଏଣ୍ଡ କରିଦେସି। ନାଇଁ ତ ବେଶୀ ଡ୍ୟାଙ୍ଗ ହେଇଯିବା। ଓ ଦା, ଓ ଦା, ଭଲ୍ ତ? ଭଲ୍, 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 ଭଲ୍। ତମର ସବସ୍କ୍ରାଇବର ଗୋଟେ ତମର ସାଙ୍ଗେ କଥା ହେବି ବୋଲଛେ, କଥା ହେବି। ଦା, ଭଲ୍ ତ? ବିଗ୍ ଫ୍ୟାନ୍ ଦା। Thank you ଭାଇ, thank you. ଠିକ୍ ଅଛେ ଦା, ରଖୁଛେଁ ତନେ। ଠିକ୍ ଅଛେ ଭାଇ। ହଁ, କେବେ ଆଜିର ପ୍ରାଙ୍କ କିଛି ଏନ୍ତା ଥିଲା। ଦେଖ ଭାଇ, ପ୍ରାଙ୍କଟା ଅଧା ଫ୍ଲପ୍ ହେଇଗଲା। ସେ ଥର ଆଲୋକ ବାଗ କେ ବି ପ୍ରାଙ୍କ କରିଥିଲୁ, ଫ୍ଲପ୍ ହେଇଗଲା ଟିକେ। ବାକି କିଛି କଥା ନାଇଁ ଭାଇ, ଇଦା କିଛି ହିଂସା ଅହଙ୍କାର କିଛି ନାଇଁ ରଖନ୍ ଇଦା। ମୁଇଁ ତାକର ବ୍ଲଗ୍ ମାନେ ଦେଖସି, ସବୁ କିଛି ଜାନସି ନା। ତ I Hope କି ଆପଣମାନକେ ଇ ବ୍ଲଗ୍ ଭଲ୍ ଲାଗିଥିବା। ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଫେର୍ ଗୁଟେ ନୂଆ ବ୍ଲଗ୍ ଥି ଭେଟ ଘାଟ ହେମା। तब तक के लिए टाटा, बाय बाय, ଜୟ ମା ମାଣିକେଶ୍ୱରୀ।